ଆଜି ଲହଣ୍ଡାବୁଡ଼ ଯିବି, ଘଣ୍ଟବୁଡ଼ ଗାଁରେ ଆଦେ ଫିଲ୍ଡ ଡେ ପ୍ରୋଗ୍ରାମ୍ ଅଛି ସାଙ୍ଗମାନେ। ତ ସଖାଲୁ ସଖାଲୁ ମୁଇଁ ପଲେଇ ଆସିଛୁଁ ଡ୍ୟୁଟି, ଆଉ ଏନେ ରନ୍ଧା ବଢ଼ା କରୁଛନ୍ ତ ପାଖେ ବସିଛୁ। ମନୁକେ ବିଲେଇ ଚାବିଥିଲା, ତ ଏଇଟା ଲାଷ୍ଟ ଇଞ୍ଜେକ୍ସନ୍ ଦେବା ଲାଗି ଆସିଛୁଁ ସାଙ୍ଗମାନେ। ଆଉ ବହୁତ ଖୁସି ଅଛେ ଯେ ଜଲ୍ଦି ମୋର୍ ଆଜି ଇଞ୍ଜେକ୍ସନ୍ ଦେଲେ ସରିଯିବା କହିକିରି। ହେଇଗଲା। ମନୁକେ ହସ୍ପିଟାଲନୁ ଦେଖେଇକିରି ସ୍କୁଲନେ ଛାଡ଼ିଦେଲି, ଆଉ ମୁଇଁ ଫେର୍ ଆଉ ଥରେ ଫିଲ୍ଡ ପଲେଇ ଆସିଲି ସାଙ୍ଗମାନେ। ଆଉ ଇଟା ଦେଖ କେତେ ଅଛନ୍ ମା ମାନେ ସମସ୍ତେ। ତ ସାଙ୍ଗମାନେ, ଆମର୍ ଫିଲ୍ଡ ଡେ ପ୍ରୋଗ୍ରାମଟା ମାଣ୍ଡିଆ କ୍ରପ୍ ଭିତରେ କରାହେଇଯିସି। ତ ସାଙ୍ଗମାନେ, ଦକ୍ଷିଣ ପଶ୍ଚିମ ମୁହଁ କରିକିରି ଏଇଟା ଗୋଟେ ବାଡ଼ି ଫିକିକିରି ମଝିରେ ଯେନେ ପଡ଼ସି ବାଡ଼ିର, ସେ ଜାଗାନୁ କିନି 5 ମିଟର, 5 ମିଟର କରିକିରି ଏଇଟା ଚାରିଟା ଖମ୍ବା ବନା, ମାନେ ବାଡ଼ି ଗାଡ଼ସୁଁ। ସେ ଚାର୍ ଖୁଟିଆ ଯେନ୍ ଭିତରେ ଅଛେ, ସେଟା ଦାଉଛନ୍ ସରପଞ୍ଚ ମ୍ୟାଡମ୍ ଆଉ ଚାଷୀ, ଏନ୍ତା ମିଶିକିରି ସମସ୍ତେ ଅଛନ୍। ତ ସେଟାକେ ଦାଇ ସାରଲା ବାଦ ସେଟାକେ ଆମର୍ ଓଜନ କରସନ୍, କେତେ କେଜି ହେଲା କହିକିରି। କେତେ, 5 ଲାଗିବ? ପାଞ୍ଚ ଲୋକ୍ କାଟିଛୁଁ ହଉଡ଼େ। ହେଲେ ଇଟା କେତେ ହେବା? ଅଟକା ହେଲେ 1.5 କେଜି ନି, 1.5 କିଲୋ ନି ହୁଏ। ବେଶୀ ହେବା। କେତେ, 6 କିଲୋ ହେଲା ନା ମ୍ୟାଡ଼ାମ୍? 4.5, 5 ଭିତରେ ପଲେଇ ଆସିବ। ଇଟାକେ ଖେନ୍। କେତେ ହେଟା ପାଏ? ଅଲଗା ରଖବେ, ଆଉ କାଟବେ ଯେ ହେଥି ନି ମିଶାବେ, ଇଟା ପୁରା ଅଲଗା ରଖବେ। ମାଣ୍ଡିଆକେ କାଟି ଛୁପିକିରି ଓଜନ କରିକିରି ରଖିଦେଲୁ ସାଙ୍ଗମାନେ। ଆଉ ଇଟା ଆମର୍ ଚାଷୀମାନେ ଯେତେ ଅଛନ୍, ତ ସେମାନେ ଖାନା ଖାଉଛନ୍। ଏଇଟା ଆମର୍ ଷ୍ଟାଫ୍ ମାନେ ଦଉଛନ୍, ସିଆଡ଼ୁ ଭାତ୍ ଆନିଛନ୍, ଏଟା ସମସ୍ତେ ବସିକିରି ଖାଉଛନ୍, ଛାଇ ଅଛେ ଗଛ ତଲେ। ସାଙ୍ଗମାନେ, ସେନେ କାମ୍ ସାରିକିରି ଇଟା ଆମର୍ ଗାଡ଼ି ସର୍ଭିସିଂ କରବାର୍ ଥିଲା, ତ କେତେ କଲା ହେଇଯାଇଛେ ଦେଖିପାରୁଛ ସାଙ୍ଗମାନେ। ତ ଇଟା ଗୁଟେ ଦୋକାନକେ ଆନିଛେ, ସାଲେପାଲିନେ ଗାଡ଼ି ବନାସନ୍। ତ ଇନେ ମୋର୍ ମୋବାଇଲକେ ଟ୍ରାଏନ୍ କରୁଛନ୍, ମୋବିଲକେ, ଆଉ ନୂଆ ମୋବିଲ। ଭଲ୍ କରି ଏଟା ସଫା କରଲ କି, ମଇଲା ଗୁରା ଅଛେ ନା ଯେ? ହଁ, ହେଗୁରାକେ ଭଲ୍ କରି ଟିକେ ହାୱା ମାରି ଦେଇଥି। ଏଟା କିଛି ନୁହେଁ, ଖାଲି ଧୂଆଁ ଗୁରା ବାହାରି ଗଲା। ନୂଆ ମୋବାଇଲକେ ଇଟା ଡାଲୁଛନ୍। ହେଟା ଦେଲେ କାଁ ହେସି? ହେଲେ ହେଥି ଥିଲା କି ନି ଥି, ଏନ୍ତା ଥି? କମ୍ ବାହାରିଲା, ଟିକେ ନ ବାହାରିଲା। ଏଟା ଦିଆଯିସି ନା ବାହାର କରାଯିସି? ଧୂଆଁଟା ବାହାରିଲା ନା? ହାବାଟା କମି ଯାଇଥିଲା କେନା ପଛ କଥି? ତ ସାଙ୍ଗମାନେ, ଆର ଦିନେ ଫିର୍ ଆମର୍ ଡ୍ୟୁଟି ଚାଲିଗଲା। ପ୍ରୋଗ୍ରାମ୍ ଖତମ୍ ହେଲା ବେଲେ ଫିର୍ ନିଜ ନିଜ ଡ୍ୟୁଟି କରିକେ ଲାଗ୍ସି ସାଙ୍ଗମାନେ। ତ ଆଜି ଆମେ ଆସିଛେଁ ସାଲେପାଲି ଆଉ କୁମ୍ଟିମୁଣ୍ଡାନେ ମାଣ୍ଡିଆ ଫଲହା। ଆଉ ସେ ପାଞ୍ଜା କି ତାନା ଯେ ନି ଲାଗେ ନା। ଚାଷୀ ତାଙ୍କର ଯେନେ ମାଣ୍ଡିଆ ଫଲହା ପକାବେ, ସେ ଜାଗାକେ ସମାନ କରୁଛନ୍, ଢିଲ୍ ଢାଲ୍ କରିକି ଟିକେ ପିଟି ପୁଟା କରି। ଆଉ ଏଟା ଡୁହୁରି ବନେଇ ସାରି ଦେଲେ ସାଙ୍ଗମାନେ, ତ ଏଇଟା ମାଣ୍ଡିଆ ଫଲା ପକଉଛନ୍। ଆଉ ଏଇଟା ଖରା ମାସେ ଚାଷ୍ କରବେ, ରବି ଚାଷ୍ ମାଣ୍ଡିଆ। ତ ଏଇଟା ତାଙ୍କର ଡୁହୁରିରେ ପକଉଛନ୍ ମାଣ୍ଡିଆ। କୁମ୍ଟି ମୁଣ୍ଡାକେ ଆସିଗଲେ ସାଙ୍ଗମାନେ, ଏଇଟା ମା ମାନେ ମାଣ୍ଡିଆ ଫଲା ପକଉଛନ୍। 3 ଦିନ୍ ପରେ ମାଣ୍ଡିଆ ଫଲା ଜେନେରେସନ୍ ହେଇଯିସି। ତ ସାଙ୍ଗମାନେ, ଟିକେ ଛୋଟ୍ ଛୋଟ୍ ହେଇଗଲାନ ମାଣ୍ଡିଆ ଫଲା।